ସମସ୍ତଙ୍କୁ ହିନ୍ଦୁ ନବବର୍ଷର ଅନେକ ଅନେକ ଅଭିନନ୍ଦନ ଆଉ ବହୁତ ସାରା ମୋର ଆଡ଼ୁ ଶୁଭେଚ୍ଛା। ଆଉ ସବୁ ଗୁରୁଜନମାନଙ୍କୁ ଆଉ ସମସ୍ତଙ୍କୁ, ମୋର୍ ତ ବଡ଼ ବଡ଼ମାନଙ୍କୁ ସମସ୍ତଙ୍କୁ ଗୋଡ଼ ଧରିକି ଜୁହାର କରୁଛେଁ। ଯାଇ ତ ନାଇଁ ପାରେ, ଇନେ ଜୁହାର କରିଦେଉଛେଁ ସମସ୍ତଙ୍କୁ। ଆଉ ବହୁତ ଖୁସି ଲାଗୁଛେ କି ଆମେ ଆମର ନବବର୍ଷ ପାଳନ କରୁଛୁଁ। ମୁଇଁ କାଲି ରାତି ଭାବୁଥିଲି କି ଇଟା ବଡ଼ ଆକାରରେ ଟିକେ ହେବାର କଥା, ଯେନ୍ତା ହ୍ୟାପି ନ୍ୟୁ ଇୟର, ଆମର ନ୍ୟୁ ଇୟର ବେଲେ ଯେନ୍ତା ବମ୍ ବୁମା ଫାଟସି, ସେଥିରୁ ବଢ଼ିକରି ଡବଲ ଫାଟବାର କଥା ଏଥି। ଆମର ନିଜର ନବବର୍ଷ ଏଇଟା ପରେ ଆମର ସନାତନ ଧର୍ମର ଏଇଟା ନବବର୍ଷ। ଆମେ ସନାତନୀ ମାନେ ଆଉ ଏଇଟାକେ ଭଲସେ ପାଳନ କରବାର କଥା। ଏଇଟା ସମସ୍ତେ ପ୍ରମିସ କର୍ମା କେଁ, ଆଗ ବର୍ଷ ଆଉ ଭଲସେ ପାଳନ କର୍ମା ବୋଲି? ମୁଇଁ ପ୍ରମିସ କରୁଛେଁ। ଭଗବାନ ରାମଙ୍କର ଇନେ ଫଟୋ ଅଛେ। ଆଉ ସମସ୍ତେ ଆମେ ପ୍ରମିସ କରୁଛୁଁ, ହେଲା? ଆଗ ବର୍ଷ ଆଉ ବଡ଼ ଆକାରେ ପାଳନ କର୍ମା। ଠିକ ଅଛି। ସବୁ ଟିକେ ଟିକେ ଗାଇଦେମି, ହେଲା? ଲା ଲା ରେ ରେ ରା, ରା ରା ରେ ରେ ରା, ରା ରା ରେ ରେ ରେ। ତତେ ଆଉ କିଏ, ତତେ ଆଉ କିଏ ଦେଖିଦେଲେ କହିବେ ମାନେ ସଜନୀ। Feel my love. Melody, one, two, one, two, three, start. ତୋର ବାବୁ ରେ ନାଚୁଛେ ତୋର ସିରା ବହୁରା। ତୋର ବାବୁ ରେ ନାଚୁଛେ ତୋର ସିରା ବହୁରା।